ଏ ମଗର। ବଡ଼ା ଦିନ ଆଗରୁ ବିହା ହେଇଥିନି ହୋ। ହେନ୍ତା କେଁ? ସେ ଆମର ଘଏତା କାଇଁ ଗଲେ ଯେ ନି ଦିଶବାର ନ ହୋ। ଇମା ନାଇଁ ଦିଶବାର। ଇମା ସେ ଆନ୍ଧ୍ରା ଆଡ଼େ ଇଟା ଗଡ଼ି ଗଲେ ଯେ ଆସଲେ କି ନାଇଁ ଆସିନା? ତମେ ଭେଲ ଦେଖିଛ ହେଲେ କହିଦିଅ ରେ ମଗର। ଏ ମକର। ଓ। ଇମା କେନାଲ ଆଡ଼େ ଚିଙ୍ଗିରି ଗିରି ଯାଇଥିବେ ହୋ। ହିନ୍ତି ଏ। ହଏ। ଯେ ବଡ଼ା ଦିନ ହେଲାନ, କେନ୍ତା ଚିହ୍ନମି ବୋଲଛେ ମୁଇଁ। ଏ ମକର। ଆଜିକାଲି ଲୋକ ତ ଦେଖସ, କେତେ ଡିଜାଇନ କରସନ୍ ହେ। ତମେ ସତ୍ କହେସ ମକର। ହଏ, ହଏ। ହେ ଚିଙ୍ଗିରି ଗିରି ଯିବାଟା ମୁଇଁ ବି ଜାନସି ଗୋ। ସତେ କେଁ? ହେ ବନଗିରି, ହେ ଲତାଗିରି, ମୋର୍ ସ୍ୱାମୀ ଗଲେ, ମୋର୍ ସ୍ୱାମୀ ଗଲେ ଚିଙ୍ଗିରି ମାରି। ହେ ବନଗିରି ଗୋ ଲତାଗିରି, ମୋର୍ ସ୍ୱାମୀ ଗଲେ ଚିଙ୍ଗିରି ମାରି। ନାଇଁ ଆସିଲେ ଘର, ହେଥିର୍ ଲାଗି ଲାଗୁଛେ ଡର। ନାଇଁ ଆସିଲେ ଘର, ହେଥିର୍ ଲାଗି ଲାଗୁଛେ ଡର। ବାଟେ ଘାଟେ ଭେଲ୍ ଗଲେ ମରି ଗୋ ବନଗିରି ଗୋ ଲତାଗିରି। ମୋର୍ ମୁନୁଷ୍ ଗଲେ ଚିଙ୍ଗିରି ମାରି। ହେ ଚିଙ୍ଗିରି ମାରି ଗଲା ଦିନ ଠାନୁ ଆର୍ ନି ଆସବାର୍ ନ। ଏ ମକର, ଇହାଦେ ଦେଖ ଗୋ, କେନାଲ ଆଡ଼ୁ ଦୁଲଦୁଲି ଦୁଲଦୁଲି କିନା ଆଉଛେ। ଆଗୋ ହେନ ଗୋଟେ କିଏ ବାଟ୍ ଦୁଆରେ ଠିଆ ହେଇଛନ୍ ଗୋ। ହଟା ତ ଦେଖ ତ। ଯେ ଆମର୍ ଘଏତାର୍ ବାଲ୍ ନି ଥି ଗୋ, ଟାଙ୍ଗରିଟା ହେ। ଏ ମକର। ଇଟା ତ ବାଲ୍ ଲଗେଇଛନ୍, ଭୁର୍ସା ମୁଡ଼ା ବାରି ଦିଶୁଛନ୍। ମକର ହୋ। ଓ। ଇମା ଆଜିକାଲି ନିକେ ବିୟୁଟି ପାର୍ଲର ଗଲେ ବାଲ୍ ବି ଖଞ୍ଜି ଦଉଛେ ନା। Beauty parlour? ହଏ। ହେନ୍ତା ହେଇଥିବା ମକର। ହଏ, ହଏ। ଏ ବୁଢ଼ା, ଖରାପ ନି ଭାବବ ଗୋ, ମୋର୍ ଘଏତା ହଜି ଯାଇଛନ୍। ଦେଖ ହୋ, ଖୋଜ। ହେ ବାଲ୍ ଗୁଟେକର୍ ଲାଗି ଡାଉଟ ଅଛି ଯେ ଖୁଲି ଦେଖସି ବୋଲୁଛେ। ଆସ ଧନ, ଆସ ଗୋ। ଦେଖ ତ ଗୋ ଏ ମକର। ଆସ ମୋର୍ ସୁନା। ଖାଇ ନା, ଖାଇ ଆଏ କେନା। ଫଟା ଚଷମା ଥିଲା, ଲମ୍ ନାକ୍ ଥିଲା, ଲମ୍ ମେଛା ଥିଲା। ଇ ବାଲ୍‌ଟା ନି ଥି ତ ଡାଉଟ ଲାଗୁଛେ। ହୋ ଦେଖ ହୋ, ଖୋଲି ଦିଅ। ଏ ମକର, ଖୁଲମି କେ? ଖୁଲା। ଖୁଲମି କେ? ଖୁଲା, ଖୁଲା। ଦେଖ ଖୁଲୁଛେ ମକର। ଖୁଲା। ଖୁଲୁଛେ। ଖୁଲା। ଦେଖ ମକର, ଖୁଲୁଛେ। ଖୁଲା। ଏ ମା ଗୋ। ସତେ ଗୋ, ନକଲି ବାଲ୍ ଲଗେଇଥିଲେ ଆମର୍ ଘଏତା। ଆଗୋ ସବକର୍ ବାଟେ ଛନେ ଦେଖେଇ ଦିଅ ନି ଗୋ ଘଏତା। ମୁହଁ କେ ଛନେ ଦେଖେଇ ଦିଅ ରେ ଧନ। ଏ ମକର, କାଲି ଆସଲା ବେଲେ ଜୁନାଗଡ଼ ଆଡ଼ୁ ଆସଲେ ଯେ ଗୋ। ଏ ମକର। ହେ କସି ଧାଙ୍ଗରି ଗୋ, ଯୁବା ଧାଙ୍ଗରି, ମୋର୍ ସ୍ୱାମୀ ପୁରା ପୁରି ଟାଙ୍ଗରି। ହେ ଯୁବା ଧାଙ୍ଗରି ଗୋ, କସି ଧାଙ୍ଗରି, ମୋର୍ ଘଏତା ପୁରା ପୁରି ଟାଙ୍ଗରିଟା ନା ଗୋ। ହେ ବା। ଏ, ତୁଇ ଟାଙ୍ଗରି କେ ସାନ ଲୋକ ବୋଲଛୁ? ହେ, ଦେଖି ଯା ନବୀନ ପଟ୍ଟନାୟକର ବାଲ୍ କେନ୍ତା ଯେ ଦେଖବୁ ଯା। ଆର୍ ନରେନ୍ଦ୍ର ମୋଦି ବାଲ୍ କେନ୍ତା ଯେ ଦେଖବୁ, ମୁଇଁ ସେ ମନ୍ତ୍ରୀ ଏ। ହୟ ରେ ନରେନ୍ଦ୍ର ମୋଦି। ମୁଇଁ ଚାଲ୍ ଖେଲୁଥିଲି, ବାଲ୍ କେ ଲଗା କରି ଚାଲ୍ ଖେଲଲି। ଚାଲ୍ ଖେଲଲୁ। ଏ, ଧରା ପଡଲୁ ତୁଇ ଆର୍ ଧରା ପଡଲି ମୁଇଁ। ଆର୍ କେନ୍ତା କରବୁ ତା? ଏ ନରେନ୍ଦ୍ର ମୋଦି। ଓ। ସକାଲ ପହଲା ବନକେ ଯିମୁ ଗାଦି ରେ ଦାଦି। ତୁଇ ଫିରଲା ବେଲେ ତୋର ହାତେ ପିନ୍ଧେଇ ଦେମି ମୁଦି, ମତେ ବଲବୁ ସମଦି ରେ ଦାଦି, ମତେ ବରବାଦ କରିଦେଲୁ ତୁଇ। ଯା ବିଷ ଖାଇଦେ, ମରି ଯା, କାଁ ହେବା? ନା, ନା, ମୂଷା ବର ଖନ୍ଦେସି। ଏ ମକର। ଏ ଦଦା, ଆଗୋ, ମତେ ଛାଡ଼ି ଦିଅ ଦଦା, ପଲାମି। ତୋତେ କଦାପି ଛାଡ଼ି। କାଏଁ ଯେ ମତେ କରସ ଗୁଲୁଗୁଲା ଗୋ? ଆହୁରି ଅଧିକ ହେବ। କାଏଁ ଯେ ମତେ କରସ ଗୁଲୁଗୁଲା ଗୋ? ଏ ବଡ଼ ଦଦା, ନାଇଁ ଦେଲ ଖେତ୍ କି ଖଲା। କିଛି ଦେବି ନାହିଁ ତୋତେ। ମକେ ଖେତ୍ ଖଲା ନି ଦେଲୁ ରେ ଭୁସ୍କା, ଜୁନାଗଡ଼ ଆରଆଇ ଅଫିସ ଯିମି, ନପାମି। କିଛି କରିପାରିବୁନି। ବରାବର ହେବା। କାଏଁ ଯେ ମତେ କରସ ଗୁଲୁଗୁଲା ଗୋ? କାଏଁ ଯେ ମତେ କରସ ଗୁଲୁଗୁଲା ଗୋ? ଏ ବଡ଼ ଦଦା, ନାଇଁ ଦେଲ ଖେତ୍। ଏ ବଡ଼ ଦଦା, ନାଇଁ ବରଦା ନାଇଁ ତେଲ ଖେତ ବରଦା ଆଗ ଖେତ ଖଲା ମତେ ମିଳିବ। ଏ ବଡ଼ଖା ଦଦା, କେନ୍ ଟନ୍ ଦେବାର ଅଛେ ମତେ ଦିଅ ଦଦା। ମୁଇଁ ପଲାମି ଗୋ, ମତେ ଗୁଲଗୁଲା ନି କର। ଶୀତ ମାସ କଥା ଗୋ, ବାଧି ଯାଉଛି। ଏଇ ନେ, ଶେଷ ଥର ପାଇଁ ତୋରି ଭିକ୍ଷା ଥାଳି। ଭିକ୍ଷା ମାଗି ମାଗି ଯାଉ ତୋର ଦିନ। ତମେ ଠିକ କଥା କହେଲ ଦଦା। ମୁଇଁ ଯେନ୍ତା କର୍ମ କଲି, ହେନ୍ତା ଫଲ ପାଉଛେଁ। ମୋର୍ ମା ମାଇସି ମାନେ ଗୋ, ମୁଇଁ ଯେନ୍ତା କର୍ମ କଲି, ହେନ୍ତା ଫଲ ପାଉଛେଁ। ଗୁରବାର ଶେଷ ପାଲି ମା ଗୋ, ମୁଇଁ ଭିକ୍ଟେ ମାଗୁଛେଁ, ଘରକୁ ନେଇ ଯା ମା, ପାପ ଲାଗବା। ଜାତିରେ ମୁଇଁ ବୈଷ୍ଣବ ପିଲାଟେ, ଭିକ୍ ମାଗୁଛେଁ ମା ଗୋ, ଭିକ୍ ମୁଠେ ଦିଅ, ନି ହେଲେ